ଜୁହାର, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ସମସ୍ତଙ୍କୁ ଗୁଟେ ଜିନିଷ୍ ଦେଖେମି, ଦେଖ, ଇଟା ହଉଛେ ସୁନସୁନିଆ ଶାଗ୍। ଇଟା ସୁନସୁନିଆ ଶାଗ୍ ହଉଛେ। ଆଉ ଇ ଶାଗ୍ଟା ଦେଖ, କେତେ ସୁନ୍ଦର୍ ଦିଶୁଛେ ଶାଗ୍। ପତର୍ ଦେଖ, କେତେ ଛୋଟ୍ ଛୋଟ୍ ପତର୍। ଆ ଇ ସୁନସୁନିଆ ଶାଗ୍ରେ ଆମେ ମେଶାମା ମାଖନ୍। ଦେଖ। ଆମେ ସୁନସୁନିଆ ଶାଗ୍ରେ ମାଖନ୍ ମେଶାମା, ଆଉ ପାତଲ୍ଘଣ୍ଟା, ମାଖନ୍, ପାତଲ୍ଘଣ୍ଟା ଆଉ କଞ୍ଚା ମିର୍ଚା, ଲେସୁନ୍, ଶୁଖା ମିର୍ଚା ଦେଇକରି ଖଡ୍ଡି କରି ଖାଇଲେ ବହୁତ୍ ଭଲ୍ ଲାଗ୍ସି। ଆଉ ମୁଇଁ ରଖିଛେଁ ଇଟା ଫାଲେ ତରକାରୀଥି ଲଗାବାର୍ ଲାଗି, ଦେଖ। କେତେ ବଢ଼ିଆ ଦିଶୁଛେ ମାଖନ୍ଟା ବି। ସୁନସୁନିଆ ଶାଗ୍ଥି ମାଖନ୍ ଲଗାମି ଆଉ ଲେସୁନ୍, ଶୁଖା ମିର୍ଚାରେ ଖଡ୍ଡି କରି ଖାଇଲେ ବହୁତ୍ ମିଠା ଲାଗ୍ସି, ଭଲ୍ ଲାଗ୍ସି। ଆଉ ଆମେ ହିଟା ହିଟାମା ପୁଟଲ୍ ଗୁଡ଼ାଦୁ ଭାଜବାର୍ ଲାଗି। ଦେଖ, ମୁଇଁ ପୁଟଲ୍ ଭାଜ୍ମି, କାଏଁକି ଦାଏଲ୍ ଆଜି ବର୍ଷା ହଉଛେ, ବର୍ଷା ପାଗ୍ରେ ଦାଏଲ୍ ଟିକେ ଆଉ ଭଜା ଭୁଜି ଟିକେ ବହୁତ୍ ଭଲ୍ ଲାଗ୍ସି। ଦେଖ। ଏଇ ଛୁଆ ଦେବି, ଛୁଆ ଯାଇଛନ୍ ପଢ଼ି, ସ୍କୁଲ୍ ଯାଇଛେ। ବାବୁ ତ ହଜସ୍ ହଉଥାଏ ବହୁତ୍, ନି ଯାଏ ବୋଲିକରି। ତ ତାକେ ବାନ୍ଧି ବନ୍ଧା କରି ଘରେ ପକେଇଦେମି, ସ୍କୁଲ୍ ନେଇ ଗଲେ କହେଲି ଆର୍ ଡରାଲି ବୋଲି ସେ ସ୍କୁଲ୍ ଗଲା ଆଜି। ଦେଖ, ଆଜି ସବ୍ ପୁଟଲ୍ ଭାଜ୍ମି, ଏନ୍ତା ପାଚି ଆସ୍ଲାନ ତ ଧର୍ ବି ରହିଯିବା ଦିନେ ବେଲେ ଇ ପୁଟଲ୍ ଖରାପ୍ ହେଇଯିବା। ଆଉ ଇଟା ରଖିଛେଁ ମୁଇଁ ଶାଗ୍ ଗୁଡ଼ାଦୁ, କୁବି ଶାଗ୍, ଯଦର୍ ବି ଇଟା ବଜାର୍ ଦିନର୍ଟା ବାହାରବା ବେଲେ ନୁକ ନୁକ ଫତା। ଇଟା ମୁଇଁ କୁବି ଶାଗ୍କେ ବି ରାନ୍ଧ୍ମି। ଆଜି ଚାରିଟା ଜିନିଷ୍ ଆଇଟମ୍ କର୍ମି: କୁବି ଶାଗ୍, ସୁନସୁନିଆ ଶାଗ୍, ଦାଏଲ୍ ଆଉ ପୁଟଲ୍ ଭଜା। ସେଥିର୍ଲାଗି ଦେଖ, ଇନୁ ସୁର୍ଷ ପଡ଼ିଛେ ଯେ କେନ୍ତା ଗଜା ହେଇଯାଇଛେ ଏବେ। କେତେ ସୁନ୍ଦର୍ ଦିଶୁଛେ ଦେଖ ଇ ଗଜାଟା। ସୁର୍ଷ ପଡ଼ି ଯାଇଥିଲା ଫ୍ରିଜରେ ଯେ ରଖିଥିଲି ପରା। ତ ପାତଲ୍ଘଟା ଟିକେ ବେଶୀ ରଖିଛେଁ, କେନ୍ଥିର୍ ଲାଗି, ପାତଲ୍ଘଟା 30-40 ଟଙ୍କା ଥିଲା, 30 ଟଙ୍କା ହେଲା। 30 ଟଙ୍କାନୁ ତାପରେ ମୁଇଁ 15 ଲେଖା ପାଇଲି, 15 ଲେଖାରେ ମୁଇଁ ଆନିଛେଁ କେତେ କେଜି ଗା, 15 ଲେଖା ଦେଇକରି, ପହେଲା 25 ଲେଖା ଦେଇକରି 2 କେଜି ଘିନିଥିଲି, ଦାମ୍ ଥିଲା ଟେନ୍କେ। ଆଉ ପଛେ 15 ଲେଖା ହେଲା ବେଲେ ମୁଇଁ 4 କେଜି ପାତଲ୍ଘଟା ଆନ୍ଲି। ପାତଲ୍ଘଟା ଦିଟା ଥିଲେ ବି କିନ୍ତୁ ଶାଗ୍ରେ ଲଗେଇ କରି ବି ପକେଇ ଉଲେଇ କରି ଖାଇ ହେସି। ହେଥିର୍ଲାଗି ଏଟା ଅଧିକା ପାତଲ୍ଘଟା ଟିକେ ଘିନିଥିଲି। ଆର୍ ଆଜି ଆମର୍ ଘର୍ ବହୁତ୍ ପୁରା ଛିନା ଲାଗୁଛେ ଦେଖ। ଛୁଆମାନେ ନେଇନ, ନାହେଲେ ମୋର୍ ପୁଅ ଝି ଥିଲେ ମୋର୍ନ ବହୁତ୍ ମାର୍ ହେସନ୍। ଆର୍ ପୁରା ଘର୍ ସୁନସାନ୍ ଲାଗୁଛେ, ଛୁଆମାନେ ଥିଲେ ଗୁଟେ ଅଲଗା ଲାଗ୍ସି, ଗୁଟେ ଚହଲ୍ ଲାଗ୍ସି। ଛୁଆମାନକେ ଘରେ ରଖ୍ଲେ ବି ଖରାପ୍ ଏ, କାଏଁଥିର୍ଲାଗି ସେମାନେ ମୂର୍ଖ ହେଇଯିବେ, ପାଠ୍ ପଢ଼୍ଲେ ଟିକେ ବୁଦ୍ଧି ବିବେକ୍ ପାଇବେ, ସେଥିର୍ଲାଗି। ଆଉ ବର୍ଷା ହଉଛେ ଯେ ମୁଇଁ କପଡ଼ା ଏଇନ ଶୁଖେଇ ଦେଇଛେଁ। ଖରା ଟିକେ ହେଇ ଆସ୍ଲାନ, ବାହାରକେ ଶୁଖାମି ଟିକେ ପାଗ୍ ପଠେଇଲେ। କେନ୍ତା ପାଗ୍ ହେଇଛେ ଦେଖ। ପାଗ୍ ତ ବହୁତ୍ ଭଲ୍ ହେଇଛେ, ହେଲେ କାଁ କର୍ମା? ଛୁଆମାନେ ନେଇନ, ଛିନା ଲାଗୁଛେ ହେନ୍ତେ ହିଁ। ଆଶା କରୁଛେଁ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବ, ସେୟାର କରବ, କମେଣ୍ଟ କରବ, ଆଉ କମେଣ୍ଟ କରିକି ଜଣାବ।